ହ୍ୟାଲୋ ଗାଇସ୍, କେନ୍ତା ଅଛ ପିଲାମାନେ? ଆଉ ଇଟା ଆଇଥିଲୁ ବିଜା ଟିକେ କହ, ଟିକେ କାମ ଦେଖବାର୍ ଲାଗି, ମାନେ ପୁଟି କାମ। ଆର୍ ହିରୋ ସଙ୍ଗେ ଆଇଥିଲୁ। ଆଉ ଯେନ୍ଟା କି ଏଖେନ୍ ଫେର୍ ଘର୍ ଫେରୁଛୁ। ତ କାମ ସେନଟା ମିଲିଗଲା, ଆଉ ଏଖେନ୍ ଭିଡିଓ ବି ଛାଡ଼ିଛେଁ ଗୁଟେ, ଦେଖିଥିବ। ଯେନ୍ଟା କି ଆମର କାଁ କି ଟିକଲି ପରା ବସୁନ୍ଧରା। ତ ଗାଇସ୍, ଚલો ବ୍ଲଗ୍‌କେ ଷ୍ଟାର୍ଟ କରୁଁ। ମୋର୍ ମୋବାଇଲ୍ ଥି ଚାର୍ଜ ବି ନି ନ ରେ, କେନ୍ତା କରି ହେବା ଯେ? ଚାର୍ଜ ଟିକେ ବସେଇ ହେବା। କେତେ ପରସେଣ୍ଟ ଅଛେ? ନି ନ ବେ ଚାର୍ଜ, 12% ହେଇଗଲା। ତ ଗାଇସ୍, ଚલો ଷ୍ଟାର୍ଟ କରୁଁ ବ୍ଲଗ୍ ହେଲା। ତ ଗାଇସ୍, ଆମେ ଇ ଖେତ ବାହାଲ କରି ଆଇଛୁଁ ଏନ୍ତା। ଇଟା ଆମେ ସେ ଶିରମନପୁରର୍ ଗାଁ ଭିତର୍ ଆଡୁ ତ ନି ଆସି, ବାକି ଖେତ ବାହାଲ କରି ଇହାଦେ ଦେଖିଥିବ ଏଇ ଜାଗାଟା, ଏ ବାଟେ ଆସିଛୁଁ। ଆଇ ନା ଦେ ଲୋକ୍ ଲୁକା କୁଡ଼େଇଛନ୍ କି କେନ୍ତା ଯେ। ବୁଆ, ଡର୍ ଡର୍ ନା। ଏକ ରାତି ବାକି ନି ଆସବାର୍ କଥା ଏନ୍ତା ରାସ୍ତାଘାଟ। ଏନ୍ତା ଝାର୍ ଜଙ୍ଗଲ କରି କିରା କରି ଆଇଛୁଁ କଞ୍ଚା ରାସ୍ତା ଥି। अभी घर जा रहे हैं, फिर जाना है हमको मोड़भंगा जाना है। मुझे जे काठी नहीं करा है, काठी नहीं करा है, କେନ୍ତା କେନ୍ତା କରେଗା ଯେ କିଏ ଜାନଛି। ନାଇଁ ତ ହେନେ ଜିଙ୍ଗ ମାନେ ଟିକେ ନାସ୍ତା ଟିକେ କରେଗା, ଆଉ ଖାଏଗା, ଆଉ ଫିର ଯାଏଗା ବୁତା। ହେଲେ ଆମର ଦୁଇଟା ପାର୍ଟି ଭାଗ ଦିଆ ହେ, ଅଁଲା ବାହାଲ ନୁ ଆଏକେ ଭାଗ ଦିଆ ହେ। ଅଁଲା ବାହାଲ ନୁ ଆଏକେ ଭାଗ ଦିଆ ହେ। ବଡ଼ଭଙ୍ଗା ଗଲେ ନ ସେଗରା। ଖାଲି ଆମେ ଦୁଇ ଲୋକ୍ ବଞ୍ଚିଛୁଁ। ମୁଇଁ ଆଉ ଆକାଶ ଫୋନ୍ କରିଥାଏ, ଜଲ୍ଦି ଆସ କହିକିରି। ତ ମୁଇଁ ପହଞ୍ଚିବି ଆଉ ଏଖେନ୍ ବାହାରମା। ଆଉ ଛେଲ୍ ଛାଗର୍ ମାନେ ଡିଷ୍ଟର୍ବ ଟିକେ କରିଦିଆ ଛେଲ୍ ଛାଗର୍ ମାନେ। ଆଉ ଏଖେନ୍ ଆମେ ଲଖନପୁର ପହଞ୍ଚମୁ। ଆଦେ ଇଟା କାଁ କହେସନ୍ ଯେ ହେନେ କଲେଜ ଗୁଟେ ଅଛେ ତ, ହେ କଲେଜ ପାଖ ପାଖ ପହଞ୍ଚମୁ ଆମେ। ଆଦେ ଆମର୍ କଲେଜ ପହଞ୍ଚିଗଲା, ଆଦେ ପାଖେ ଅଛେ। ତ ଚାର୍ଜ ନି ନ ଗାଇସ୍, ମୋବାଇଲକେ ଚାର୍ଜ ଟିକେ ବସେଇ ଲାଗ୍ବା, ଆଉ ତାର୍ ବାଦ ଭିଡିଓ ଫିଡିଓ ବନାମା ଆଉ। ତ ଗାଇସ୍, ଇଟା ଗଡ଼ଭଙ୍ଗାର ଗାଁ ବାହୁର ବାହୁର କିନ୍ଦରୁଛୁ। ଆଜ୍ ସାମାନ ଚାର୍ଜ ବି ନି ନ ନା ମୋ ଫୋନ୍ ଥି। ଅଧା ବସ୍ତା ଗେଁଟି ଅଛେ ବାକି, ଖୁବରେଇ ଦେଲା ରେ ବୁଆ। ଇଟା ତିନିଟା ବସ୍ତା ସରଲାନ, ଇଟା 3 ନମ୍ବର ବସ୍ତା ଏ। ଫିର୍ ଇନର୍ ଦୁର୍ଗା ମୂର୍ତ୍ତି ଥି। ଇଟା ଭାଙ୍ଗି ଯାଇଛେ କାଜେ। ଇନେ ଖରଖସା ମାଏଟ୍ ବଗେର୍ ଅଛେ, ଲାଲ୍ ମାଏଟ୍ ଥି କରିଦେଇଛନ୍ ରେ, ହେଥିର୍ ଲାଗି। ଚିକଟ୍ ମାଏଟ୍ ହେଇଥିତା ହେଲେ ନି ହେଇଥିତା। ଏଇ ଭିତରେ ଶିଖୁଛନ୍ ଇଟା, ଆଦେ ଫଟୋ। ଇନେ ଶିଖସନ୍ ରାତି। ଇଏ ବି ଗୁଲାଲା ହେଇଛେ। ହେଟା ସେ ଇଏ ମାଇକ୍ରୋଫୋନ୍ ବଗେରା। କେତେଖନ୍ ସୁଇଚ୍ ଅଫ୍ ହେଇଯିବା, ଆଉ ମୋର୍ ଫୋନ୍ଟା ନି ନ, 6% ଅଛେ। ଯୋ, ଯୋ, ହେ, ଆଉ ଗୁଟେ ବସ୍ତାକେ ନେଇଯିମା ଯୋ। ପଛେ ଭିଡିଓ ବନଉଥିବି ନ, ଚାର୍ଜ ବି ନି ନ। ପୁରା ଭୟଙ୍କର। ଇନୁ ଫେର୍ ଯିମୁ, ଉତରାମୁ ସାମାନ, ଫେର୍ ଘର୍ ଯିମୁ। ଏଖେନ୍ କେତେ ପରସେଣ୍ଟ ହେଇଗଲା? ଏଖେନ୍ ବାହାରବାରୁ। ତ ଗାଇସ୍, ଏଖେନ୍ ଯେନ୍ଟା କି ଗାଧି ଗୁଧା କରି ଏଖେନ୍ ଖାଇବି କହ। ମାନେ କାମ୍ ନୁ ପଲେଇ ଆଇଲୁ, ଚାର୍ଜ ହିଁ ନି ଥି ନା, ମୋବାଇଲ୍ ଥି ସୁଇଚ୍ ଅଫ୍ ହେଇଯାଇଥାଏ। ବେଲେ ଏଟା ଭାଗଲି, ଚାର୍ଜ ବଢ଼େଇ ଦେଲି ଆଉ ଏଖେନ୍ ଯେନ୍ଟା କି ଗାଧି ଗୁଧା କରି ଆର୍ ଏଖେନ୍ ଖାଇବି ଖାନା। ଇଟା ଅଛେ ପଖାଲ୍, ଆଉ ଗୁଟେ ଅଛେ ଖଟା, ଗୁଟେ ଅଛେ ଶିକାର୍, ଆଉ ଇଟା ହେ ଡୁଡ଼କା ଆଉ କାଏଁ ଶାଗ୍ ଗୁଟେ ଅଛେ ଏଟା। ତ ଖାନା ପିନା ଖାଏସି, ଆଉ ଯେନ୍ଟା କି ଫେର୍ ଘଣ୍ଟେ କେତେ ରେଷ୍ଟ କର୍ମୁ ଆଉ 3:30 କି 3 ବଜେ ବାହାରମୁ ଆଉ ଦର୍ଲିପାଲି ଯିବାର୍ ଅଛେ, ସାମାନ ଆନବାର୍ ଅଛେ। ମାନେ ସେନର୍ ଲାଗି ସବୁ ସାମାନ ରେଡି କରିଦଉଛୁଁ, ଫେର୍ 25 କି 26 ତାରିଖ ଯିମୁ ନା ସେନେ ଟିକଲିପରା। ଏଖେନ୍ ହେଲେ ବି ଦିନେ ଯେଇ ଲାଗ୍ବା, କା'ଯେ କହେଲେ ସାମାନ କରି ଗାଡ଼ି ନୁ ଛାନି ଦେମୁ ହେଲେ, ଡାଇରେକ୍ଟ ଇନୁ ଯାଇକରି କାମ୍ କର୍ମୁ, ହେ ହିସାବ୍ ଥି ଅଛୁଁ। ଆଉ ଇନୁ ସାମାନ ଲୋଡ୍ କରବ ଯିବ, ହେତ୍କି ଦୂର୍ ଲେଟ୍ ହେସି। ତ ତ ଫିଲହାଲ ଖାଏସିଁ ତ, ନାଇଁ କିନି। ତ ଗାଇସ୍, ଇଟା ବଡ଼ଗା ଆଇଛୁଁ ବସ୍। ଆଉ ଯେନ୍ଟା କି ସେ ବଡ଼ମାକେ ନେଇକେ ଯାଇଛୁଁ ବେଲେ ସେ ବଜାର୍ ନୁ ନିହା ଆସନ୍ ବେଲେ ତାଙ୍କେ ଫିର୍ ନେଇକରି ଜେଇ ଲାଗ୍ବା କହେସି। ମାନେ କହିକି ଆଇଛୁଁ, ଯିବେ କହିକରି ଦଶହରା ଦେଖିକେ ଯେ। ତ ମାମା ବି ଆଇଛନ୍। ତ ଗାଇସ୍, କ୍ଲବ୍ ଦି ପଲେଇ ଆଇଲୁ ଏଖେନ୍, ଯେନ୍ଟା କି ସେ କିଛି କିଛି କାମ ଥାଏ, ସେଟାକେ କରିଦଉଛୁଁ। ଆଉ ଏଥି ବକ୍ସ ଫକ୍ସ ସବୁ ଟୋଟାଲ ମଢ଼ାଲା ହେଇଛେ। ଝାଲେର୍ ନାଇଁ ନ ବେଲେ ଏଟାକେ ଝାଲେର୍ ବନେଇକରି ପିଟା ହଉଛେ। ଏମୁଡ଼୍ ସେମୁଡ଼୍ ସେ ହେତ୍ ତକ୍ ମରା ହେବା ପୁରା। ଆଉ ମୂର୍ତ୍ତି ଫାଇନାଲ୍ କାମ ସରିଗଲାନ। ଲାଇଟ୍ ଆଉ ଟିକେ ଧୂପ୍ ଦିଶସି କାଜି। ଦେଖ। ତଲ୍ ହେଇଗଲା ହେ। ଟିକେ ଉପର ଘିଚ। ହଁ, ମାର। ହେ ଟାଇପ୍‌ର ବନାତେ ଯିବ ପୁରା ସେ ମୁଡ଼ି, ସେ ହେତ୍କି ଦୂର ପୁରା। ଏଟା ପର୍ଦା ପୁର୍ଦି ଅଛେ, ଗେଟ୍ ଯେନ୍ଟା କି କପଡ଼ା କୁପଡ଼ି ଅଛେ, ସେଗୁରା ମାରି ମୁରା ଦେମୁ। ହେନେ ବି ଦୁଇ ଲୋକ୍ ଧରି ଲାଗ୍ବା, ସେ ହେନେ ବି। ତ ଗାଇସ୍, ରାତି ହେଇଗଲାନ 10:30, ଆଉ ଏଖେନ୍ ଆସ୍ଲୁ ଯେନ୍ଟା କି କାମ୍ କୁମା କରି କୁରା କରି କ୍ଲବ୍‌ର। ମାନେ ଟିକେ ବି ହେଇଯାଇଥିଲା କାମ୍ କରାଗଲେ, କରି କୁରା ଲାଗଲୁ ହେଟା। ଆଉ ସବୁ ଏଖେନ୍ ସବୁ ପିଲା ସବୁ ଘର୍ ଭାଗ୍ଲେ ଏଖେନ୍। ମାନେ ରାତି ସେ ଇଏ ବି କର୍ଲୁ, କାଣା କହେସନ୍ କି ହେଟା, ମାନେ କିଏ ସକାଲ୍ ବେଲା ରହେବା, ରାତି ରହେବା, ମାନେ ସବୁ ପିଲା ରହି ଲାଗ୍ସି ନା ଚାର୍ଟା ପାଞ୍ଚଟା। ଦୁଇ ଲୋକ୍ ଯଦି ଗାଧି ଯିବେ ପୂଜା ଟାଇମ୍ ଥି, ଯେନ୍ତା ହେଲେ ବି ରହି ଲାଗ୍ସି। ଯଦି କାଣା ଗୁଟେ ପଡ଼ିଗଲା, ଦରକାର୍ ପଡ଼ିଗଲା ହେଲେ ଆନବେ ନେବେ, ଇଦି ସେଦି କେତେ କଥା ହେସି ବେଲେ ଚାର୍ଟା ପାଞ୍ଚଟା ପିଲା ଇଦି ସେଦି ରହେବାର୍ ଲାଗି ଆର୍ ଫିର୍ ମିଟିଂ ଗୁଟେ ହେଲା ଏନେ କ୍ଲବ୍ ପିଲାମାନର୍। ଆଉ ଯେନ୍ଟା କି ଏଖେନ୍ ଫିଲହାଲ୍ ଲିଚୁ ଫିଚୁ ବି ଟିକେ ଥିଲାନ ବେଲେ ଏଟା ଲଗେଇଛୁଁ, ଆଉ କାଲ୍‌କେ ଫିର୍ ନୂଆଟା ଆନବେ, ଫିର୍ କିଛି ଲଗାବାର୍ ଅଛେ ଆଉ। ଆଉ କାଲ୍‌କେ କାଣା ହେବା ଇ ତ ଥାପ୍ ନି। କାଲ୍‌କେ କେନ୍ ଦି କାମ୍ ଯିମୁ ଯେ ଆମର୍ ଇଏ ନିନ। ଯେନ୍ ଦିନ ଥିମୁ ହେ ଦିନ ଯିମୁ ଆଉ ବସ୍ମୁ, ଆଉ କାଏଁ କରବ। ତ ଫିଲହାଲ୍ ମୁଇଁ ଏଖେନ୍ ଖାନା ଖାଉଛେଁ ଆଉ ଖାଇ ଖୁଆ ସାର୍ସି ଆଉ ଫିର୍ ବ୍ଲଗ୍ ଏଡିଟ୍ କରବି, ତାର୍ ବାଦ୍ ଛାଡ଼ି ଦେଇଥିବି। ଏନ୍ତା ହି 10:30 ହେଲାନ, ଛାଡ଼ୁନ୍ ଛାଡ଼ୁନ୍ ନେଟ୍ ଅନ୍ ଥିବା ହେଲେ ଅଟୋମେଟିକ୍ ଅପଲୋଡ୍ ହେଇଯିସି ନା। ଅପଲୋଡ୍ ହେଇ ସାରବା ହେଲେ ସକାଲୁ ଫିର୍ ପବ୍ଲିକରେ ଛାଡ଼ଲେ ସରଲା ଆଉ। କାଁ କର୍ମା, ଶାଗ୍ ତ ଏନ୍ତା ନି ଥାଇ ବେଶୀ ବେଲେ ଇଥି ଖଟା ଟିକେ ଥିଲା। ପାତଲ୍ ଖଟା ବେଲେ କରେଇ ଥି ଆନି ଦେଇଛେ, ଆଉ କାଁ କରବ। ଏଦି କିଛି ମାଂସ ଅଛେ, ଖାଇଦେସି। ଆଉ ଫିର୍ ବ୍ଲଗ୍ ଏଡିଟ୍ କର୍ମା ଆଉ। ତ ଚଲୋ।